ହେଲୋ, ନମସ୍କାର, ଜୟ ମା ସମଲେଇ। ହୋମ୍ କିଚେନ୍‌କେ ସମସ୍ତଙ୍କେ ୱେଲକମ୍। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଚୁଡ଼ା ଉପମା। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା କମେଣ୍ଟରେ କହେବେ। ତ ଆମେ କେନ୍ତା କରି ଚୁଡ଼ା ଉପମା ବନାମା, ଭିଡ଼ିଓକେ ଦେଖୁନ୍ ଆଉ କହେବେ। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଆମର୍ ଚୁଡ଼ା ଉପମା। ବାଦାମରେ ବନେଇଛେଁ, ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଘରେ ବି ବନାବେ ଆଉ ଖାଏବେ। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା ଆମର୍ ଚୁଡ଼ା ଉପମା। ମୁଇଁ ଇନୁ ଚୁଡ଼ା ନେଇଛେଁ ବା, ଚୁଡ଼ାକେ ଆମେ ଭଲସେ ଧୁଇ ବି ଦେମା। ଚୁଡ଼ା ସାଙ୍ଗେ ମୁଇଁ ବାଦାମ ଦେମି, ଟମାଟର, କଞ୍ଚା ମିର୍ଚା, ଧନିଆ ପତର, ତେଜ୍ ପତର, ଅଦା। ଆମେ ଚୁଡ଼ାକେ ପୁରା ଭଲସେ ଧୁଇଦେମା, ଦୁଇ ତିନ୍ ଥର କରି ଭଲସେ ଧୁଇଦେମା। ମୁଇଁ ପହେଲା ପାନି ଦେଇ ଦଉଛେଁ ଚୁଡ଼ାରେ। ଭଲସେ ଧୁଇ କରି ଆମେ ଟିକେ ଚୁଡ଼ାକେ ବୁତରେଇ ଦେମା। ବେଶୀ ଯଦି ଟାନ୍ ଥିବା, ଆପଣ 5 ମିନିଟ୍ ବୁତରାବେ। ବେଶୀ ଟାନ୍ ନାଇଁ ଥିଲେ ଜଲ୍ଦି ଚୁଡ଼ା ବୁତରି ଯାଏସି, ହେନ୍ତା ହିସାବେ ଆପଣ ଦେଖିକରି କରବେ। ତାର୍ ପରେ ମୁଇଁ ଇନୁ ତେଲ୍ ଦେଇ ଦେଇଥିଲି। ତେଲ୍ ଗରମ ହେଇଗଲେ ଆମେ ବାଦାମକେ ଟିକେ ଭଲସେ ଭାଜି ଦେମା। ବାଦାମକେ ବି ମୁଇଁ ଭାଜି ଦେଲିନେ। ତ ଦେଖୁନ୍, ତାର୍ ପରେ ହେଇତି ତେଲ୍ ଆଉ ଟିକେ ଦେଇକରି ତେଲ୍‌କେ ଗରମ କରିଦେମା ଆଉ ଜିରା ଟିକେ ଫୁଟେଇ ଦେମା। ଜିରା ଫୁଟି ସାଇଲେ ଆମେ କରି ପତର୍ ଟିକେ ଦେଇଦେମା। ତାର୍ ପରେ କଞ୍ଚା ମିର୍ଚା ଆଉ ପିଆଜକେ ଆମେ ତେଲରେ ଭାଜି ଦେମା। ତାର୍ ପରେ ଆମେ ଛୋଟ୍ ଛୋଟ୍ କରି କାଟିଥିବାର ଅଦା ବି ଦେଇଦେମା। ଭଲସେ ପିଆଜକେ ଭାଜି ଦେମା। ହାଲକା ବି ଭାଜିଥିଲେ ବି ଆମର୍ ଉପମା ଭଲ୍ ଲାଗ୍ସି। ତ ମୁଇଁ ଇହାଦେ ଆମର୍ ଟମାଟର ଯୁଡ଼େ କାଟିଥିଲି, ଟମାଟର ବି ମୁଇଁ ଦେଇଦେଲିନ। ଆଉ ଟମାଟର ସିଝବାର୍ ଲାଗି ମୁଇଁ ନୁନ୍ ବି ଦେଇଦେଲି। ଭଲସେ ଆମେ ମିଶେଇଦେମା। ତାର୍ ପରେ ହଲ୍ଦି ଟିକେ ପକେଇଦେଲି। ଦେଖୁନ୍, ଟମାଟର ଟିକେ ଟିକେ ସିଝି ଆସ୍ଲାନ, ଭଲସେ ପୁରା ଆମେ ଭାଜିଦେମା। ଆମର୍ ହଲ୍ଦି ବି ଯେନ୍ତା ଟମାଟର ପିଆଜରେ ସିଝିଯିବା। ଭଲସେ ହେଇଗଲାନ। ତାର୍ ପରେ ଆମର୍ ଚୁଡ଼ାକେ ଆମେ ପକେଇଦେମା। ମୁଇଁ ଚୁଡ଼ାକେ ବୁତରେଇ ଦେଇଥିଲି 2 ମିନିଟ୍ ଆଉ ଭଲସେ ଚିପି କରି ରଖିଦେଇଥିଲି ଚୁଡ଼ାକେ। ତାର୍ ପରେ ଆମର୍ ଭାଜିଥିବାର ବାଦାମ ବି ଆମେ ପକେଇଦେମା ଆଉ ଚୁଡ଼ା ଉପରେ ଆଉ ଟିକେ ନୁନ୍ ଦେମା। ମୁଇଁ ଖାଲି ଟମାଟର ଲାଗି ନୁନ୍ ଦେଇଥିଲି, ସେଥିର୍ ଲାଗି ମୁଇଁ ତାର୍ ଉପରେ ବି ଆଉ ଟିକେ ନୁନ୍ ଦେଲି। ତ ଆମେ ଭଲସେ ପୁରା ଭାଜିଦେମା ଚୁଡ଼ାକେ। ଦେଖୁନ୍, ରେଡ଼ି ହେଇଗଲା। ତାର୍ ଉପରେ ଆମେ ଧନିଆ ପତର୍ ଦେଇଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଚୁଡ଼ା ଉପମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଦେଖୁନ୍, ଗରମ ଗରମ କେନ୍ତା ରେଡ଼ି ହେଇଗଲା ଆମର୍ ଚୁଡ଼ା ଉପମା। ଏଟା ଗରମ ଗରମ ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଘରେ ବନେଇକରି ଖାଉନ୍ ଆଉ କେନ୍ତା ଲାଗଲା କମେଣ୍ଟରେ କହେବେ। ଦେଖୁନ୍, ମୁଇଁ ରେଡ଼ି କରିଦେଲି ଆମର୍ ଚୁଡ଼ା ଉପମା, ପ୍ଲେଟ୍‌ରେ ମୁଇଁ କାଢ଼ି ଦେଇଛେଁ। କେତେ ସୁନ୍ଦର ହେଇଛେ ଆମର୍ ଚୁଡ଼ା ଉପମା। ଆପଣମାନେ ଘରେ ଥରେ ବନେଇକରି ଏନ୍ତା ଖାଉନ୍ ଆଉ କମେଣ୍ଟରେ କହେବେ। Thank you. ଜୟ ମା ସମଲେଇ।